ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ମୁଇଁ ଲିଲି, ଆପଣମାନଙ୍କୁ ଲିଲି ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଆଜି ମୁଇଁ ବାହାରିଛେଁ ଆମର୍ ବାଏର୍କେ ବୁଲି। ପହେଲା ମୁଇଁ ପଲେଇଗନି କଡ୍ଡି ବୁଟାକେ ଦେଖି। କଡ୍ଡି ଗୁଟେ ଫୁଟିଛେ, ଭାଙ୍ଗିଦେନି। ଏନ୍ତା ମାସେ ତ କଡ୍ଡି ନି ଫୁଟେ, ବାକି ପାଏନ୍ ଯାଉଛେ ନାଲି ଥି ଯେ ଫୁଟୁଛେ। ଆଗକେ ଯୁଁ ଦେଖମା। କଡ୍ଡିକେ ମୁଇଁ ଉଛଲେଇ ଦେନି, କଣ୍ଟା ମାନେ ଅଛେ, ଛୋଟ୍ ଛୋଟ୍ କଣ୍ଟା ମାନେ, ନହେଲେ ଧରିଥିଲେ ହାତେ ଗଡ଼ବା। ସବୁକେ ଉଛଲେଇ ଦେନି, ଆର୍ ତ ନି ଫୁଟବାର୍, ଗୁଟେ ଖାଲି ଫୁଟିଥିଲା, ଭାଙ୍ଗିଦେନି। ଏଇଟା ହଉଛେ ଭାଜି ଶାଗ୍ ଜଗା ହେଇଛେ ଏଇଠାନେ। ଛୋଟ୍ ଛୋଟ୍ ହେଇଛେ ତେଲ୍ ଯେ ନି ଖାଇବାର୍ ତେଲ୍ ଦିନେ ବି। ଇଆଡ଼େ ଯାଉଛେଁ ଲେମ୍ବୁ ଗଛ୍କେ, କେତେଟା ଲେମ୍ବୁ ଫଲିଛେ କେଁ ଦେଖମି। ଲେମ୍ବୁ ମାନେ ତ ଉପରେ ଥିଲା, ପାଚଲା ଲେମ୍ବୁ ମାନେ। ଦେଖୁଛେଁ ନୁରି ଅଛେ କେଁ ଗୁଟେ ଅଛେ। ଏ ଗୁଟେ ଲେମ୍ବୁ ଗଛ୍ ଅଛେ, ବାକିଟା ମାନେ ସାଇଡ୍ ମାନକେ ସାନ୍ତରା ଗଛ୍, ମୌସମ୍ବି ଗଛ୍ ମାନେ ଜଗା ହେଇଛେ। ଗୁଟେ ଲେମ୍ବୁ ମିଲଲା। ତାପରେ ସିଆଡ଼େ ମୁଇଁ ପଲେଇଗନି, ଆର୍ ଅଛେ କେଁ ଲେମ୍ବୁ ବୋଲିକି ଦେଖୁଛେଁ ଯେ ନିନ। ହେନ୍ତା ଗୁଟେ ଅଧେ ଅଛେ, ଆରୁ ଉପରେ ପାଚଲାଟା ଅଛେ, ତୁଲି ନି ପାରନି ମୁଇଁ ସେଟାକେ। ଦୁଇଟା ଲେମ୍ବୁ ମିଲଲା ଖାଲି। ସେଟା ଧରିକରି ମୁଇଁ ପଲେଇ ଆସୁଛେଁ। ତାପରେ ଆଗକେ ଯିମା, ଆର୍ କାଣା କାଣା ମିଲବା ଯେ ବେଗ୍ରେ ଭରିଦେମି। ଆଗକେ ମୁଇଁ ସେ ଆର୍ ଗୁଟେ ବଗିଚାକେ ଯିବାର୍ ଲାଗି ତ ଆର୍ ଗୁଟେ ରାସ୍ତା ଅଛେ, ବାକି ମୁଇଁ ଡୁଲି ଆର୍ ଭିତରେ ଯାଉଛେଁ। ଇଟା ଆମର୍ ଧାନ୍ ଏ। ଆଉ ଏଠାନେ ଗୁଟେ ମୁଗ୍ ଗଛ୍ ଗୁଟେ ଅଛେ ଯେ, ଯେତେ ବି କଞ୍ଚା ମୁଗ୍ ମାନେ ସବୁ ତୁଲି ପକଉଛେଁ। ଗୁଟେ ଖାଲି ଗଛ୍ ଅଛେ ନ, ବାକି ବହୁତ୍ଟେ ଫଲିଥିଲା। କଞ୍ଚାଟା ମାନେ ସବୁ ତୁଲି ଦଉଛେଁ, ଶୁଖାଟା ମାନେ ଅଛେ। ଆଉ ଏଠାନେ ଆର୍ ମାନକେ ଧାନ୍ ଡୁଲିର ଆର୍ ମାନକେ ଆମେ ମୁନଗା ଗଛ୍ ମାନେ ବି ଜଗେଇଛୁଁ। ଦେଶୀଟା ନିସେ, ODC3 ଆଏ। ଦେଖୁନ୍, ତୁଲି ପକଉଛେଁ ଆର୍ ଫେର୍ ତୁଲି ସାରିଲା ପରେ ଆଗକେ ଯାଉଛେଁ। ଆରି ଆରି ଲଟା ମାନେ ବି ଗୁର୍ଦୁ ଅଛେ। ଇଟା ମୁନଗା ଗଛ୍ ଏ। ଆର୍ ମାନକେ ମୁନଗା ଗଛ୍ ମାନେ ଜଗା ହେଇଛେ। ଆଗକେ ବି ବହୁତ୍ଟେ ଜଗା ହେଇଛେ। ହେଲେ ନି ଫଲବାର୍ ତେଲ୍, ବର୍ଷକେ ଦୁଇ ଥର ଫଲସି ଇ ମୁନଗାର ଗଛଟା। ତାପରେ ମୁଇଁ ଆଗକେ ପଲେଇ ଯାଉଛେଁ 2 ନମ୍ବର ବଗିଚାକେ। ଇଟା ଗୁଟେ ଛୋଟ୍ ବଗିଚାଟେ ଏ, ମୁଇଁ ଆପଣମାନକେ ସେ ଭିଡିଓଟା ନି ଦେଖେଇ। ଇ ବଗିଚାରେ ଆମେ ଆମ୍ ଗଛ୍ ମାନେ। ଆଉ ଇଟା ଯେନ୍ ଜଙ୍ଗଲ ଭଲିଆ ଯେନ୍ ଦିଶୁଛେ ଯେ ଇଟା ଶାଗୁନ୍ ପ୍ଲାଣ୍ଟ ଏ। ବିକବାର୍ ଲାଗି ନମ୍ବର ମାନେ ଦିଆ ହେଇଛେ ଇ ବର୍ଷ। ବିକବାର୍ ବଡ଼୍ ବଡ଼୍ଟା ମାନେ ବାଛି ବାଛି ବିକି ଦେସୁଁ, ଛୋଟ୍ ଛୋଟ୍ଟା ମାନେ ଥିସି। ଆଉ ଇ ଶାଗୁନ୍ ଗଛ୍ଟେ ଏନ୍ତା ଗଛ୍ ଏ ଯେ ସେଟା କାଟିଦେଲେ ବି ଛୋଟ୍ ହେଇକିରି ସେଟା ଫେର୍ ବଡ଼୍ ହେସି ପଛେ। କେଭେ ଶେଷ୍ ଏକା ନି ହୁଏ ଶାଗୁନ୍ ଗଛ୍ ଯଦି ଜଗାବେ ବେଲେ, କାଟି ସାରଲା ପରେ ଫେର୍ ହେସି। ଆଉ ମୁଇଁ ଯାଉଛେଁ ଶାଗୁନ୍ ପ୍ଲାଣ୍ଟ ଭିତରେ ଭିତରେ, କେତେ ଜଙ୍ଗଲ ହେଇଛେ ଦେଖି ବି ପାରୁଥିବେ ଆପଣମାନେ। ଆଉ ମୁଇଁ ପହଞ୍ଚି ଗନି 2 ନମ୍ବର ବଗିଚାକେ। ଏଇଠାନେ ଇ ବଗିଚାରେ ଆମେ ବାଇଗନ୍ ଜଗେଇଛୁଁ, କେତେଟା ଗଛ୍ ଖାଇବାର୍ ଲାଗି ଖାଲି ଜଗେଇଛୁଁ। ମୁଇଁ ସେଟାକେ ବାଛି ବାଛି ବଡ଼୍ ବଡ଼୍ଟା ମାନେ ତୁଲି ପକଉଛେଁ। ଆରୁ ବେଶୀ ହେଲେ ବିକି ଦେସୁଁ, ଖାଲି ଖାଇବାର୍ ଲାଗି ଜଗେଇଛୁଁ କେତେଟା ଗଛ୍। ଦେଖୁନ୍, ବାଛି ବାଛି ମୁଇଁ ତୁଲି ପକଉଛେଁ ସବୁ ବାଇଗନ୍ ମାନକେ। ଏଇ ବଗିଚାରେ ଆମେ ଆମ୍ ଗଛ୍ ଜଗେଇଛୁଁ। ଆମ୍ ଗଛ୍, ମାୟା ଗଛ୍, ସପେଟା, ଆପେଲ୍ ବେରି, ଏନ୍ତା ଗୁଟେ ଛାଡ଼ି ଗୁଟେ ଗଛ୍ ମାନେ ଜଗା ହେଇଛେ। ଏଇ ଭିତରେ ନିକେଁ ଅଲଗା ଚାଷ୍ ବି କରିହେସି। ବାକି ଇ ବର୍ଷ ନି ଜଗାବାର୍ ତେଲ୍ ଆମେ, ଲଟା ମାନେ ସାଫ୍ ନି କରବାର୍ ତେଲ୍, ସବୁ କାମ୍ ସରଲେ ସାଫ୍ କରିକରି ଅଲଗା ଚାଷ୍ କରାହେବା। କେତେଟା ଗଛ୍ ଜଗେଇଛୁଁ ଖାଲି ନିଜର୍ ଖାଇବାର୍ ଲାଗି। ଆଉ ସିଆଡ଼େ ତ ଯେନ୍ ଖୁଟା ମାନେ ଗଡ଼ା ହେଇଛେ, ସେଟା ପାତଲଘଣ୍ଟା ଜଗା ହେଇଥିଲା। ନୂଆଖାଇର୍ ପରେ ପରେ ବାହାରିଲା ଆଉ ସରିଗଲାନ। କେତେଟା ଗଛ୍ ଅଛେ ଯେ ଏବେ ବି ଫଲୁଛେ ଗୁଟେ ଗୁଟେ, ଅଧା ମରିଗଲାନ ପାଏନ୍ ନି ଦେବାର୍ ଯେ। ଏନ୍ତା ବଗିଚା ମାନେ ବୁଲବାର୍ ଲାଗି କାହା କାହାକେ ଭଲ୍ ଲାଗ୍ସି, ମତେ ତ ବହୁତ୍ ଭଲ୍ ଲାଗ୍ସି। ଘରେ ଥିବାର୍ ଲାଗି ସବୁବେଲେ ଭଲ୍ ନାଇଁ ଲାଗେ। କେତେବେଲେ କେନ୍ତା ଚାଲ ବୁଲି ଯିମା ବୋଲସିଁ, କହେସିଁ ଯେ ବୁଲି ଯାଏସୁଁ। ନିଜର୍ ଖାଇବାର୍ ଲାଗି ଆମେ କେଭେ ବି ସାର୍ ନି ଦୁଁ, ସବୁ ଅର୍ଗାନିକ୍ ଜିନିଷ୍ ଏ। 3 ଏକର୍ ହେବା ଆମେ ଇ ବଗିଚାରେ ଆମ୍ ଗଛ୍, ଆପେଲ୍ ବେରି, ସପେଟା, ମାୟା ଜଗା ହେଇଛେ। ଇଟା ହଉଛେ ଦେଶୀ ମାୟା ନିସେ, ହାଇବ୍ରିଡ୍ ମାୟା ଏ। ଥରେ ପ୍ରଡକ୍ସନ୍ ହେଇଥିଲା, ଏଥିରେ ଗୁଟେ ବି ମାୟା ନି ଫଲବାର୍ ତେଲ୍। ଫଲି ସାରଲାନ ଥରେ, ଥରେ ଫଲିକରି କଟିଂ କରାହେଇଛେ, ଆର୍ ଥରେ ଫୁଲ୍ ଫୁଲା ନି ଆସବାର୍ ତେଲ୍। ଆଉ ଇଟା ହଉଛେ ଆମର୍ ବଗିଚା, ଆଉ ଗୁଟେ ପରେ ଗୁଟେ ଅଲଗା ଅଲଗା ଗଛ୍ ଜଗା ହେଇଛେ। ମାୟା ଗୁଟେ ବେଲେ ଆମ୍ ଗଛ୍ ଗୁଟେ ହେନ୍ତା ଜଗା ହେଇଛେ। ଯେନ୍ ସିଜନ୍‌ରେ ଯେନ୍ଟା ଫଲ୍‌ଲା ସେଟା ବିକ୍ରି ହେବା। ଆଉ ଇଟା 2 ବର୍ଷ ହେଲା ଜଗା ହେଇଛେ ଇ ଗଛ୍‌ଟା। ଆଉ ସବୁକେ ଡ୍ରିପ୍ କନେକ୍ସନ୍ କରାହେଇଛେ। ଏନ୍ତା ଯଦି ଜଣେ ଲୋକ୍ ଯଦି ପାଏନ୍ ଦେଲା ବେଲେ ତ ଦେଇ ନି ପାରେ ହେନ୍ତା ହିତେ। ହେଥିର୍ ଲାଗି ଡ୍ରିପ୍ କନେକ୍ସନ୍ କରାହେଇଛେ। ଆଉ ଇ ଗଛ୍ ମାନକେ ଛୁଆ ଯତ୍ନାଲା ଏନ୍ତା ଯତ୍ନାଲେ ଯାଇକି ବଡ଼୍ କରି ହେସି। ଆଉ ପହେଲା ପହେଲା ତ କମ୍ ପ୍ରଡକ୍ସନ୍ ହେବା, ତାପରେ ଧୀରେ ଧୀରେ ହେଇକରି ବଡ଼୍ ବଡ଼୍ ହେଲେ ଗଛ୍ ମାନେ ବେଶୀ ହେବା। ଆଘୁ ତ ଇଠାନେ କପା ଜଗଉଥିଲି, କପାରେ କିଛି ବି ହେତେ ଲାଭ୍ ନି ମିଲୁଥାଇ, ସେଥିର୍ ଲାଗି ନିକେ ଇନ ଆମ୍ ଗଛ୍ ମାନେ, ଇ ଗଛ୍ ମାନେ ଯେନ୍ ଜଗା ହେଇଛେ ଯେ ସେ ବୁନ୍ଦ୍ ତଲ୍ ମାନକେ ବି ଅଲଗା ଚାଷ୍ କରିହେସି। ଗଲା ବର୍ଷ ତ ଆମେ ଏଠି କରଲା ଜଗେଇଥିଲୁ, ଏଇ ବର୍ଷ କାଣା ଜଗାମୁ ଯେ ନି ଭାବବାର୍ ତେଲ୍। ଏଇଟା ମୁଇଁ ଆଗକେ ପଲେଇ ଯାଉଛେଁ, ଦେଖୁଛେଁ ଆର୍ କାଣା କାଣା ଅଛେ ଯେ ଇଆଡ଼କେ। ଏଇଟା ହଉଛେ ସପେଟା ଗଛ୍ ଏ। କେତେଟା ଗଛ୍ ଜଗା ହେଇଛେ, ବାକି ଫୁଲ୍ ଫୁଲା ତ ନି ଆସବାର୍ ତେଲ୍। ଆଉ ଇ ଆର୍ ମନକେ ବି ଜଗା ହେଇଛେ ମୁନଗା ଗଛ୍, ଦେଖୁଥିବେ, ODC 3 ବୋଲସନ୍। ଆଉ ଦେଖୁନ୍, 2 ବର୍ଷ ହେଲା ଜଗା ହେଇଛେ ସପେଟା ଗଛ୍ ମାନେ, ଏଡ଼େ ବଡ଼ ବଡ଼ ହେଇଗଲାନ। ବେଶୀ ତ ନି ଜଗାବାର୍, 10-12ଟା ଜଗା ହେଇଛେ। ଇଟା ଗୁଟେ କେନ୍ତା ସପେଟା ଗଛ୍ ଯେ ମୁଇଁ ବି ଜାନି ନି ପାରୁଛେଁ, ପତର୍ କେନ୍ତାଟା। ଏଇଟା ମୁନଗା ଗଛ୍, ଜୁନ୍ ମାସେ ଫୁଲସି। ଏଇଟା ହଉଛେ ରେହେଡ଼୍ ଗଛ୍, 2 ବର୍ଷ ହେଲା କେଡ଼େ କେଡ଼େ ହେଇଯାଇଛେ ଦେଖୁନ୍, 10ରୁ 12 ଫୁଟ୍ ହେବା। ଜଙ୍ଗଲ୍ ଏନ୍ତା ଦିଶୁଛେ। ଆମେ ଯାଉଛୁଁ ଆଗକେ। ଦେଖୁନ୍ ଆମର୍ ବଗିଚା ଏଡ଼କି ଏଡ଼କି ହେଇଛେ, ଆମର୍ ବଗିଚାର ଗଛ୍ ମାନେ 2 ବର୍ଷ ହେଇଛେ ଜଗା ହେଇଛେ। ଆମେ ପଲେଇ ଯାଉଛୁଁ ଆଗକେ ଆଉ ଗୁଟେ ବଗିଚାକେ। ବାଉଁଶ୍ ଗଛ୍ ମାନେ ବି ଜଗା ହେଇଛେ ବେର୍‌ର ଭାଁରେ, ସବୁଆଡ଼େ ଜଗା ହେଇଛେ ବାଉଁଶ୍ ଗଛ୍ ମାନେ। ଆମେ ଯାଉଛୁଁ ଆଉ ଗୁଟେ ବେର୍‌କେ, ରେହେଡ଼୍ ଭିତରେ ଭିତରେ କରି ଯାଉଛୁଁ। କେତେ ଜଙ୍ଗଲ୍ ଏନ୍ତା ହେଇଯାଇଛେ ରେହେଡ଼୍ ମାନେ। ଆଉ ଇଟା ହଉଛେ ଆମର୍ କୁକୁରା ଫାର୍ମ ଏ, କମ୍ପ୍ଲିଟ୍ ନି ହେବାର୍ ତେଲ୍, ଅଧା ହେଇଛେ। ଆମେ ଯାଉଛୁଁ। ଇଟା ହଉଛେ ଆମର୍ ଧାନ୍ ଇନ ଜଗା ହେଇଛେ। ଧାନ୍ କାଟି ସାରଲା ପରେ ତ ମୁଗ୍ ଜଗା ହେବା, ଆଉ ଦାଏଲ୍‌ର ଜିନିଷ୍ ମାନେ ସବୁ ଜଗା ହେସି ଇନ, ସବୁ ପ୍ରକାର ଦାଏଲ୍। କଲେ କଲେ ଓଇଛେଁ ମୁଇଁ, ଯଦି ଟିକେ ଗୋଡ଼୍ ପଡ଼ିଗଲା ବେଲେ ସିଧା ଡୁଲିଥି ପଡ଼ମି ମୁଇଁ, ହେଥିର୍ ଲାଗି ଧୀରେ ଧୀରେ କରି ଓଇଛେଁ। ତାପରେ ମୁଇଁ ପହଞ୍ଚି ଗନି ଆମର୍ ଚହଲାକେ। ଇଟା ଆମର୍ ଚହଲା। ହାତ୍ ହୁତା ଟିକେ ଧୁଇ। ଇ ଚହଲାରେ ମାଛ୍ ବି ଛଡ଼ା ହେଇଛେ। ବାକି ଖରା ମାସେ ପାଏନ୍ ଟିକେ ଶୁଖି ଯାଏସି ଯେ ବୋର୍‌ର ପାଏନ୍ ଏଥି ପକା ହେସି, ନାହେଲେ ସବୁବେଲେ ପାଏନ୍ ଥିସି ନ। ଆଉ ଇଆଡ଼େ ମାୟା ଗଛ୍‌ଟେ, ଦେଶୀ ମାୟା ଗଛ୍‌ଟେ ଅଛେ ଯେ ମାୟା ଗୁଟେ ପାଏମି ଖାଏମି ବୋଲୁଥିନି ଯେ ଖୁଜି ଖୁଜା ଦେଖିନି, ବିଲକୁଲ୍ ବି ନି ମିଲଲା, ସରିଗଲାନ ଦେଶୀ ମାୟା। ଏଇଟା ଆମର୍ ଧାନ୍ ହେନ୍ତା ହେଇଛେ, ନି ପାଚବାର୍ ତେଲ୍। ଆଗକେ ଯାଉଛେଁ ମୁଇଁ ଅଏଁଲା ଗଛ୍‌କେ, ଦେଖୁଛେଁ ଅଏଁଲା ଫଲିଛେ। ବାକି ଅଏଁଲା ଗୁଟେ ଖାଏମି ବୋଲି ଆଶା କରୁଥିନି ଯେ କେହିଁ ସରକ୍ ଉପରେ ଅଛେ, ତୁଲି ବି ନି ପାରଲି। ବଡ଼୍ ବଡ଼୍ ହେଲେ ଇ ଅଏଁଲାକେ ଆଚାର୍ ବନାଲେ ବହୁତ୍ ଭଲ୍ ଲାଗ୍ସି। 10-12ଟା ବାଗିର୍ ଅଏଁଲା ଗଛ୍ ବି ଅଛେ, ତିନ୍ଟା ପାଇଲି, ଛୋଟ୍ ଛୋଟ୍‌ଟା ତଲେ ପଡ଼ିଥିଲା ଯେ। ଏଇଟା କଁଖାର୍, କଁଖାର୍ ଜଗା ହେଇଛେ 3 ଏକର୍‌ରେ। ଇନ ବି ଜଗା ହେଇଛେ ଡାଲିମ୍ ଗଛ୍ ଆଉ ଆମ୍ ଗଛ୍, ଆଉ ସବୁ ପ୍ରକାର୍ ଗଛ୍ ଜଗା ହେଇଛେ। ମୁଇଁ ଦେଖଉଛେଁ ଆପଣମାନକେ ଗୁଟେ ଗୁଟେ କରି। କଁଖାର୍ ତ ହେଇଗଲାନ, ବାକି ନି ବିକବାର୍ ତେଲ୍, ବିକବାର୍ ଟାଇମ୍ ବି ହେଇଗଲାନ। ଇଟା ହଉଛେ କାଜୁ ଗଛ୍, ଗୁଟେ ଜଗା ହେଇଛେ କାଜୁ ଗଛ୍। ସବୁ ପ୍ରକାର୍ ଗଛ୍ ଗୁଟେ ଗୁଟେ ଜଗା ହେଇଛେ। ଛୁଆ ଭଲିଆ ଯତ୍ନ ହେଇଛେ ଇ ଗଛ୍‌କେ। ଆଉ ଏଇଟା ଡ୍ରିପ୍ କନେକ୍ସନ୍ କରାହେଇଛେ ସେ ଗଛ୍ ମାନକେ। ଲଟା ବଗିଚାର ଗଛ୍ ମାନେ ଟିକେ ପଛେ ଜଗା ହେଇଛେ ଯେ ଛୋଟ୍ ଛୋଟ୍ ଅଛେ ତେଲ୍। ଏଭେ ଏଭେ ଜଗା ହେଇଛେ, ବର୍ଷେ ପାଖାପାଖି ହଉଛେ। ସବୁ ଗଛ୍ ମାନେ ଅଲଗା ଅଲଗା ଟାଇମ୍‌ରେ ଜଗା ହେଇଛେ। ଦେଖୁନ୍, ଇଟା ଆମର୍ ବଗିଚା। ଆମ୍ ଆରୁ ଡାଲିମ୍ ଜଗା ହେଇଛେ ଇ ବଗିଚାରେ। ଯେନ୍ଟା ମାନେ ବଡ଼୍ ବଡ଼୍ ହେଇଛେ, ସେଟା ଆଘୁ ଜଗା ହେଇଛେ। ଏଇ ଛୋଟ୍ ଛୋଟ୍ ଗଛ୍ ମାନେ ନିକେ ଗଲା ବର୍ଷ ଜଗା ହେଇଛେ। ଆଉ ଏଥିରେ ଦେଖୁଛେଁ ଯେ ଜନି ଗଛଟି ଜଗା ହେଇଛେ ଯେ ଜନି ଫୁଲ୍ କଷି ଗୁଟେ ଅଛେ, ସେଟା ବଡ଼୍ ହେବା କି ନାଇଁ କି ଜାନି। ଆଉ ଇଟା ହଉଛେ ତେଜ୍ ପତର୍ ଗଛେ, ଇ ବର୍ଷ ଜଗା ହେଇଛେ। ଆଉ ଇଟା ହଉଛେ ଲିଚୁ ଗଛ୍, ଇଟା ବି ଇ ବର୍ଷ ଜଗା ହେଇଛେ। ବାକି ଆନିଥିଲେ ବହୁତ୍ ଚାରା ଯେ ମରିଗଲା। ଇଟା କେତେଟା ଗଛ୍ ବାଞ୍ଚିଛେ, ନି ଫଲବାର୍ ତେଲ୍। ଇଟା ହଉଛେ, ଇଟା ଗୁଟେ ସାନ୍ତରା ଗଛ୍, ତାର୍ ପତର୍ ଟିକେ ହଲଦିଆ ହେଇଯାଇଛେ। ଏଇଟା ହଉଛେ ଲବଙ୍ଗ ଗଛ୍, ତାର୍ ପତର୍ ବାସନା ବି ବହୁତ୍ ଭଲ୍ ଲାଗ୍ସି। ତାର୍ ପତର୍ କେ ବି ନିକେ ବାଟି କରି କାଏଁଥି ଦେଲେ ଭଲ୍ ଲାଗ୍ସି। ଆଉ ଇଟା ଡାଲିମ୍ ଗଛ୍। ଇ ଗଛ୍ 2 ବର୍ଷ ହେଲାନ ଜଗା ହେଇଛେ, ଫଲିଥିଲା, ବାକି ଖାଇଦେଲେନ ପାଚଲାଟା, ଆଉ ନି ଫଲବାର୍। ସବୁ ଗଛ୍ ତ ଆପଣମାନକୁ ଦେଖାନି। ଏବେ ମୁଇଁ ଯାଉଛେଁ ଖଲା, ଇଟା ଆମର୍ ଭାଜି ଶାଗ୍ ଦୁରା ତୁଲବାର୍ ଲାଗି ଯାଉଛେଁ। ତ ଭାଜି ଶାଗ୍ ଯେନ୍ଟା ବଡ଼୍ ବଡ଼୍ ହେଇଥିଲା ସେଟା ମୁଇଁ ତୁଲି ପକଉଛେଁ। ଆଜିର୍ ଭିଡିଓ ଏତ୍କି ଥିଲା। ଭିଡିଓ ଯଦି ଆପଣମାନକୁ ମୋର୍ ଭଲ୍ ଲାଗଲା ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ଏନ୍ତା ଭିଡିଓ ଦେଖବାର୍ ଲାଗି।